ହାଏ, ନମସ୍କାର, ମୁଇଁ ଶ୍ରୀରାମ, ଆଉ ଆପଣମାନକେ ୱେଲକମ୍ ଜଣାଉଛେଁ ଶ୍ରୀରାମ ସୋନାଲି SS YouTube ଚ୍ୟାନେଲକେ। ତ ଆଜି ଆମର ଇ ଭିଡିଓ ବନାବାର ରିଜନଟା ହଉଛେ, ମୁଇଁ ଆଉ ମୋର ପୁରା ଫ୍ୟାମିଲି ଯାଉଛୁ ମିଶିକରି କଳାହାଣ୍ଡି ଉତ୍ସବ ଘୁମୁରା 2024 ଭବାନୀପାଟଣାକେ। ତ ଏବେ ଷ୍ଟାର୍ଟ କର୍ମା ଆମର ଭିଡିଓ। ଏବେ ଆମର ସବୁ ଫ୍ୟାମିଲି ଆସିକିନା କାରରେ ବସଲା ପରେ ଫେର୍ ଆମେ ଯିମୁ ମିଶିକିନା ଭବାନୀପାଟଣା କଳାହାଣ୍ଡି ଉତ୍ସବ ଘୁମୁରା 2024। ତ ଗାଇଜ, ଆପଣମାନେ ଭିଡିଓକେ ଆଗକେ ଦେଖୁଥାଉନ୍ ଆଉ ଏନ୍ଜୟ କରୁଥାଉନ୍। ତ ଫାଇନାଲି ଇଟା ଆମେ ବାହାରି ଗଲୁ ଭବାନୀପାଟଣା କଳାହାଣ୍ଡି ଉତ୍ସବ ଘୁମୁରା 2024କେ। ତ ଆଗକେ ଆପଣମାନେ ଗାଇଜ ଭିଡିଓକେ ଦେଖୁଥାଉନ୍ ଆଉ ଏନ୍ଜୟ କରନ୍। ଶ୍ରୀରାମ ସୋନାଲି SS YouTube channel. ତ ଇଟା ଆମେ ଆସିକିନା ପହଞ୍ଚି ଗଲୁ ଭବାନୀପାଟଣାରେ। ଆଉ ପ୍ରତ୍ୟେକ ବର୍ଷ କଳାହାଣ୍ଡି ଉତ୍ସବ ଘୁମୁରା ହେସି ଲାଲ ବାହାଦୁର ଶାସ୍ତ୍ରୀ ଷ୍ଟାଡିୟମ ଭବାନୀପାଟଣାରେ। ଆଉ ଇଟା ଆମେ ଆସିକିନା ପହଞ୍ଚି ଗଲୁ କଲେଜ ଛକରେ, ଯେନ୍ତା କି ଆପଣମାନେ ଦେଖବାକେ ପାଉଥିବେ, କଲେଜ ଛକରୁ ହିଁ କଳାହାଣ୍ଡି ଉତ୍ସବର ଯେନ୍ଟା କି ଗେଟ୍ଟେ ଲାଗିଛେ। ଏବେ ଆଉ ଟିକେ ସମୟ ପରେ ଆମେ ପହଞ୍ଚି ଯିମୁ ମାଣିକେଶ୍ୱରୀ ଛକରେ, ଆଉ ଆମେ ସେଥିରୁ ଯିମୁ ଲାଲ ବାହାଦୁର ଶାସ୍ତ୍ରୀ ଷ୍ଟାଡିୟମକେ, ଯେନେ କି ହଉଛେ କଳାହାଣ୍ଡି ଉତ୍ସବ ଘୁମୁରା 2024। ତ ଇଟା ଆମେ ଆସିକିନା ପହଞ୍ଚି ଗଲୁ ମାଣିକେଶ୍ୱରୀ ଛକରେ। ଆଉ ଯିବା ଟାଇମରେ ଜଣେ ପୋଲିସ ସାର୍ ଆମକେ ଏଣ୍ଟ୍ରି ନାଇଁ କରେ, ବିକଜ ଭିତରକେ ଫୋର୍ ହ୍ୱିଲରର ଏଣ୍ଟ୍ରି ନାଇଁ ନା। ତ ଇଥି ଏବେ ଆମେ ଆମର କାରକେ ପାର୍କ କରମୁ ଆଉ ଫେର୍ ଚାଲି କରି ଯିମୁ ସେ ଜାଗାକେ ଯେନେ କଳାହାଣ୍ଡି ଉତ୍ସବ ହଉଛେ। ତ ଭିତରେ କାର ଏଣ୍ଟ୍ରି ନାଇଁ କରି, ଫେର୍ ଚାଲି କରି ଯାଉଛୁ ସେ ଜାଗାକେ, ପଛେ ପଛେ ମା ବାପା ବି ଆସୁଛନ୍। ତ ଇଥିରୁ ଷ୍ଟାର୍ଟ ହଉଛେ ଲାଲ ବାହାଦୁର ଶାସ୍ତ୍ରୀ ଷ୍ଟାଡିୟମକେ ରାସ୍ତା। ତ ଇନୁ ପୁରା ଗୁଟେ ଗେଟ୍ ବନା ହେଇଛେ କଳାହାଣ୍ଡି ଉତ୍ସବର। ତ ଇଟା ଆମେ ପଲେଇ ଆସଲୁ ଲାଲ ବାହାଦୁର ଶାସ୍ତ୍ରୀ ଷ୍ଟାଡିୟମ ପାଖକେ, ଯେନେ କି ପ୍ରଗତି ଇନଷ୍ଟିଟ୍ୟୁସନ୍ସ ତରଫରୁ ଗୁଟେ ବଡ଼ ଗେଟ୍ଟେ ବନା ହେଇଛେ କଳାହାଣ୍ଡି ଉତ୍ସବର। ଆଉ ଇଥି ବାହାରେ ସାଇଡ୍ ମାନକେ ପ୍ରାୟ ଦୁକାନ ମାନେ ବସା ହେଇଛେ, ଆଉ ଲୋକ୍ ମାନେ ଯା ଆସା ହଉଛନ୍ ଇଥିନେ କଳାହାଣ୍ଡି ଉତ୍ସବକେ। ତ ଇଟା ଆମେ ଚାଲିକରି ଯାଉଛୁ, ପାଖାପାଖି ପହଞ୍ଚି ଗଲୁ ନା କଳାହାଣ୍ଡି ଉତ୍ସବ ପାଖକେ। ତ ଇଟା ସେ କଳାହାଣ୍ଡି ଉତ୍ସବର ଏଣ୍ଟ୍ରି ଗେଟ୍ ପାଖକେ ଆସଲା ବେଲେ ଆମେ ଦେଖବାକେ ପାଇଲୁ ଯେ ଗୁଟେ ଘୁମରା ଦଲ ନାଚୁଥିଲେ ବାହାରେ। ତ ଆଗକେ ଆପଣମାନକେ ସେ ଭିଡିଓକେ ମୁଇଁ ଦେଖଉଛେଁ। ତ ଇଟା ଆମେ ଏବେ କଳାହାଣ୍ଡି ଉତ୍ସବର ଗେଟ୍ରେ ଏଣ୍ଟ୍ରି କଲୁ ଇଟା। ତ ଇଟା ହଉଛେ କଳାହାଣ୍ଡି ଉତ୍ସବ 2024ର ଷ୍ଟେଜ୍ ଭବାନୀପାଟଣାର। ତ ବାପା ଆଉ ମା କହିଲେ କି ଆମେ ଷ୍ଟେଜ୍ ସାମ୍ନାରେ ରହିମୁ, ତ ମୁଇଁ ଆଉ ମୋର୍ ୱାଇଫ୍ ମିଶିକିନା ବାହାରଲୁ କଳାହାଣ୍ଡି ଉତ୍ସବରେ ଇଟା ବୁଲବାର୍ ଲାଗି। ତ ଇଆଡ଼କେ ଆପଣମାନେ ଦେଖବାକେ ପାଉଥିବେ କେତେ ପ୍ରକାରର ଦୋକାନ ମାନେ ବସିଛେ। ତ ଗାଇସ୍, ଆଗକେ ଆପଣମାନେ ଭିଡିଓ ଦେଖୁଥାଉନ୍, ଯେନ୍ ଜାଗାରେ ଯାହା ହେଲେ ଆପଣକେ ମୁଇଁ ଜଣାଉଥିବି। ତ ଆଗକେ ଭିଡିଓ ମାନେ ଆପଣ ଦେଖୁନ୍ ଆଉ ଏନ୍ଜୟ କରୁନ୍ ଗାଇସ୍। ତ ଇଟା ହଉଛେ କଳାହାଣ୍ଡି ଉତ୍ସବର ଇଭିନିଂ 5ଟା ବେଲର ଭ୍ୟୁ। ଏତେବେଲେ ଟିକେ ଲୋକ୍ କମ୍ ରହେସନ୍, ରାତିରେ କିନ୍ତୁ ଇଥିନେ ପୁରା ପ୍ରବଳ ଭିଡ଼ ହେସନ୍ କଳାହାଣ୍ଡି ଉତ୍ସବରେ। ତ ତ ଇତିନେ ମୋର୍ ୱାଇଫ୍‌ର ତାଙ୍କର୍ ମୋବାଇଲ୍ ଲାଗି ଗୁଟେ ବ୍ୟାକ୍ କଭର, ସ୍କ୍ରିନ୍ ଗାର୍ଡ ନିଆଗଲା। ଆଉ ଫେର୍ ଦେଖୁଛୁ କାଣା କାଣା ନେବାର୍ ଅଛି। ତ ମତେ ଫେର୍ ଗୁଟେ ସ୍କ୍ରିନ୍ ମ୍ୟାଗ୍ନିଫାୟର ଗୁଟେ ପସନ୍ଦ ଆସ୍ଲା କେ ସେଟା ମୁଇଁ ନଉଛେଁ ଏଥିରୁ। ମୋର୍ ୱାଇଫ୍ ଫେର୍ ତାକର୍ ଲାଗି ଚୁଡ଼ି କିଣୁଛନ୍। ତ ଇଟା ଏବେ ଆମେ ଆଇସ୍କ୍ରିମ୍ ଟିକେ ଖାଉଛୁ, ଫେର୍ ବୁଲମୁ କଳାହାଣ୍ଡି ଉତ୍ସବରେ। ତ ଯେହେତୁ କି ଆମର୍ ଯିବା ଡେଟ୍‌ରେ ମଣ୍ଡେ ଥିଲା, ତ ନୋ ନନ୍ ଭେଜ୍। ତ ମୋର୍ ମିସେସ୍ ଲାଗି ଭେଜ୍ ଚାଉମିନ୍ ଆଉ ମୁଇଁ ଖାଇବି ଚାଟ୍। बेटी बचाओ, बेटी पढ़ाओ। ତ ଇତି ଇଟା ଏବେ ମୋର୍ ମିସେସ୍ ତାଙ୍କର୍ ଲାଗି ଗୁଟେ ହ୍ୟାଣ୍ଡବ୍ୟାଗ୍‌ଟେ ଚୁଜ୍ କରୁଛନ୍। ତ ଫାଇନାଲି ସେ ଗୁଟେ ହ୍ୟାଣ୍ଡବ୍ୟାଗ୍ ପସନ୍ଦ କଲେ। ଆଉ ଏବେ ଇ ହ୍ୟାଣ୍ଡବ୍ୟାଗ୍ କିଣି ସାରଲା ପରେ ଆମେ ଫେର୍ ବୁଲମୁ ଏବେ କଳାହାଣ୍ଡି ଉତ୍ସବରେ। ତ ଇଟା ବୁଲାବୁଲି କରି ସାରଲା ପରେ ଏବେ ଆମେ ଯାଉଛୁଁ ଗେଟ୍‌ର ବାହାରକେ, ଆଉ ମା ବାପା ଅଲରେଡ଼ି କାର୍ ପାଖକେ ଯାଇ ସାରଲେ ନା। କଳାହାଣ୍ଡି ଉତ୍ସବ ଦେଖଲା ପରେ ଏଟା ଫେର୍ ଫେରୁଛୁ, ଆମର୍ କାର୍ ପାଖକେ ଯାଉଛୁଁ ଏବେ। ସେଥିନେ ଅଲରେଡ଼ି କାର୍ ପାଖକେ ମା ବାପା ପହଞ୍ଚିକିନା ଆମକୁ ୱେଟ୍ କରିଛନ୍ ବହୁତ ବେଲୁ। ତ ଆମେ ଟିକେ ତରବରରେ ଯାଉଛୁଁ ଏଇଟା। ତ ଫାଇନାଲି ସବୁ ଲୋକ୍ ପଲେଇ ଆସ୍ଲୁ କାର୍ ପାଖକେ, ଆଉ ଏବେ ଇଟା ମୁଇଁ ଷ୍ଟାର୍ଟ କଲି କାର୍। ତ ଇଟା ବାଟେ ଫେର୍ ଅଟକିଲୁ ବେଙ୍ଗଲୋର ବେକରୀରେ। କିଏ ପେଷ୍ଟ୍ରି ତ କିଏ ମିଠା ତ କିଏ ବର୍ଗର ଟିକେ ଟିକେ ଖାଉଛୁଁ। ଆଉ ଫେର୍ ଇଥିରୁ ସିଧା ଯିମୁ ଆମେ ଘରକେ। ତ ଆମେ ଇଟା ବୁଲି ଆସିଥିଲୁ ଭବାନୀପାଟଣା କଳାହାଣ୍ଡି ଉତ୍ସବ ଘୁମୁରା 2024। ତ ସବୁ ଆମେ ବୁଲାବୁଲି କରି ସାରଲୁ, ଯାହା କିଣିବାର ଥିଲା କିଣାକିଣି କଲୁ। ଆଉ ସବୁ କାମ ସରଲା ପରେ ଫେର୍ ଇଟା ଆମେ ବାହାରିଲୁ ଆମ ଘରକେ। ତ ଗାଇସ୍, ଆମେ ଆଉ ବି ବହୁତ କିଛି କିଣାକୁଣି କଲୁ, ହେଲେ ମୁଇଁ ବେଶୀ କିଛି ଭିଡ଼ିଓ ବନେଇ ନାଇଁ ପାରି। ତ ଗାଇସ୍, ଆଜିର୍ ଲାଗି ଏତ୍କି। ଯଦି ଆପଣମାନକେ ଆମର୍ ଭିଡ଼ିଓ ମାନେ ଭଲ୍ ଲାଗୁଛେ ବୋଇଲେ ଆମର୍ ଭିଡ଼ିଓ ମାନକେ ଲାଇକ୍ କରନ୍, କମେଣ୍ଟ କରନ୍, ସେୟାର କରନ୍, ଆଉ ଆମର୍ ଚ୍ୟାନେଲ୍ ଶ୍ରୀରାମ ସୋନାଲି SS କେ ସବସ୍କ୍ରାଇବ୍ କରିକିନା ଘଣ୍ଟି ବଟନ୍ ଦବନ୍, ଆଉ ସେନେ କ୍ଲିକ୍ କରନ୍ ଅଲ୍‌ରେ। Till then, bye bye guys, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। Bye bye.